ହ୍ୟାଲୋ ଫ୍ରେଣ୍ଡ, ଜୁହାର। ମମତା ମିଶ୍ର ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ତ ପୁରା ଭଲସେ ଅଛେଁ, ଆପଣମାନେ କେନ୍ତା ଅଛନ୍? ଆପଣମାନେ ଭଲସେ ଥିବେ। ଆର୍ ଦେଖୁନ୍, ମୁଇଁ ତ କିନି ଆଜି ତ ପନା ଏଟା ବୁଲୁଛେଁ। ଆର୍ ମୁଇଁ ତାର୍ ଲାଗି କାଣା କାଣା ନେଇଛେଁ, ଆପଣମାନେ ଦେଖୁନ୍। ଦେଖୁନ୍, ଆମେ କିନି ବେଲପନା ଗୁଲବାର୍ ଲାଗି ଯାଉଛୁଁ। ଆର୍ ଏଟା ମୁଇଁ ରଖିଛେଁ କିନି, ବେଲପନାରେ ଦେବାର୍ ଲାଗି ରଖିଛେଁ ବେଲ୍ ଆର୍ କଦଲୀ, ଡାଲିମ୍, ନଡ଼ିଆ, ପେଡ଼ା, ଅଙ୍ଗୁର ଆଉ ଚିନି ଆର୍ ଯେ ଗୁଡ଼ମରିଚ ଗୁଣ୍ଡ। ଆର୍ ଏଟା ଦେମା। ଦହି ଦେମା ହେଟା। ଏଟା ସର୍ ଟିକେ ବି ଦେଇଦେମା। ଦହି ସର ଟିକେ ବି ଦେଇଦେମା। ଏ ଦେଖୁନ୍, ନଡ଼ିଆକେ ଟିକେ କିନି ମୁଇଁ ଫଟେଇ ଦେମି। ଆଉ ଏଟା ବେଲ୍ ବି ସବୁ ଏଟା ଅଲଗା ଦେଇକରି କରୁଛେଁ ମୁଇଁ। ଏ ଦେଖୁନ୍, ବେଲ୍‌ଟାକେ ତ ଫଟେଇ କରି କିନି ମୁଇଁ ଏଟା ଗୁଲି ଦେଲି ନ, ତ ଏଟା ମାନେ ଅଲଗେଇ ଦେମା। ଏଟା ମାନେ ସବୁ ଅଲଗେଇ ଦେମା। ଆର୍ ଏଥିରେ ଆମେ କଦଲୀଟାକେ ଏଟା ଚିଟକି ଦେମା। ବେଲପନା ତ କେତେ ଭଲ୍ ଲାଗ୍ସି, ଆର୍ ପେଟ୍ ଲାଗି ବି ଥଣ୍ଡା ରହବା ପେଟ୍‌ଟା, ଆର୍ ଭଲ୍ ଏନ୍ତା ଖରା ଦିନେ ପିଇଲେ। ଆର୍ ଏଥିରେ ମୁଇଁ ଦେମି ପେଡ଼ା, ଏଟା ବି ଏନ୍ତା ଚିଟକି ଦେମା। ଆର୍ ଦେଇଦେମା ଅଙ୍ଗୁର। ପିସି କରି ଦେଲେ ବି ହେବା, ଆର୍ ଏନ୍ତି ଦେଇଦେଲେ ବି ହେବା ଏଇଟା। ଏଥର ଆମେ ଦେଇଦେମା ଏଥିରେ ସର୍। ଆର୍ ଦେମା ନଡ଼ିଆ। ହଁ, ହେଟା କୁଡୁଥା। ଫେର୍ ଦେମା ଯେ ପଛେ। ଏ ଦେଖୁନ୍, ଏଥର କିନି ଗୁଡ଼ମରିଚ ଗୁଣ୍ଡ ଦେଇଦେମା। ଆର୍ ଦେଇଦେମା ଚିନି। ଏ ଦେଖୁନ୍, କେତେ ବଢ଼ିଆ ହେଇଛେ ତ ପୁରା। ପେଡ଼ା ଦେଲି ନା। ନା, ଏଇଟା ଦେଇଦେମି ଯେ। ଆର୍ ଏଥର ମୁଇଁ ଦେମି ଡାଲିମ୍, ଏଇଟା ଛିଡ଼େଇ କରି ଦେଇଦେସି। ଏ ଦେଖୁନ୍, ଏଥିରେ କିନି ଆମେ ଡାଲିମ୍ ଦେଇଦେମା। ଆପଣ ଯେତେ ଡବଲା କରବା ଲାଗି ଚାହେଁବେ, ସେତେ ନାହେଲେ ଟିକେ ପାଏନ୍ ଦେଲେ ବି ହେବା। ମୁଇଁ ଏତ୍କିରେ ତାର୍ ମାନେ ରଖ୍ମି ଏଇଟା। ଏ ଦେଖୁନ୍, ପନା ତ ଏଇଟା ଗୁଲି ସାରିଲିନ, ଏଥର ଆମେ ଗିଲାସରେ ଦେଇଦେମା। ଟିକେ କାଟି ଦିଅ ଏଥର। ଏ ଦେଖୁନ୍, ଏଥିରେ କିନି ନଡ଼ିଆ ଏଇଟା ଦେଇ ଦେଇଛେଁ ବି ଉପରେ ସଜାବାର୍ ଲାଗି, ନଡ଼ିଆ, ଡାଲିମ୍। ଆଉ ସେଥିରେ କିନି ଆମେ ଗୁଟେ ଗୁଟେ କାଜୁ ଦେଇଦେମା। ଆର୍ ଆମର୍ ବେଲପଣା ତ ପୁରା ରେଡି ହେଇଗଲା। ଏଥର ଆମେ ଇହାଦେ ପିଇମା। ଏ ଦେଖୁନ୍, ମୁଇଁ କିନି ଇଟା ପନାଟା ତ ପିଉଛେଁ, କେନ୍ତା ଲାଗୁଛେ ଦେଖସି ତ। ୱାଓ! ପୁରାପୁରି ବଢ଼ିଆ ଲାଗୁଛେ। ଏ ଦେଖୁନ୍, ମୁଇଁ ତ ବେଲପନାଟା ଗୁଲି ସାରିଲିନ, ଆର୍ ବେଲପନା ତ ବହୁତ ବଢ଼ିଆ ଲାଗ୍ସି ବି, ଆର୍ ଭଲ୍ ଲାଗଲା ବି ପିଇଲାକେ। ଆଉ ଯେ ମୁଇଁ ତ ଏନ୍ତିକରି ଗୁଲସି ଆର୍ ବଢ଼ିଆ ବି ଲାଗ୍ସି। ଆର୍ ଆପଣମାନେ ଦେଖିକରି କହେବେ ମୁଇଁ କେନ୍ତିକରି ଗୁଲିଛେଁ। ଆର୍ ରଖୁଛେଁ ସିନେ, ବାଏ।